ହାଏ। ଆସିଛୁ ଏଇଟା ଖଲିଆପାଲି ଯାତ୍ରା। ହେଁ? ତୁଇ ତ ହାଡ଼ ମାରି ଦେସୁ ବୋ, ଅଧା ବାଟେ। ଦେଖ, ଆପଣ ଦେଖିପାରୁଥିବେ, ପୁରା ବହୁତ ଭିଡ଼ ଅଛନ୍ ଆଜି। କାଁ ଯେ କି ଆଜ୍ ପୁନି ତ। ଦେଖୁଥିବେ, ପୁରା ବହୁତ ଭିଡ଼ ହେଇଛନ୍ ହୋ ଆଜି। ପୁରାପୁରି ଦେଖିନି, ପୁରା ବରଗଡ଼ ଯାତ୍ରା ଦେଖଲା ଭଳିଆ ଲାଗୁଛେ। କାଁ କରବ? କାହାକେ ଦେବା ଲାଗି ତୁଇ ଘିନଲୁ କହ ତ? ହେନ୍ତା କେଁ? ମୋ ନା ତ ନାଇଁ ଦିଶବାର ଗୋ, ସଲେ ଗୁଟେ। କାଁ କରମା? ତ ଦେଖିପାରୁଥିବେ, ମୋର୍ ମାମା ଆର୍ ଏଇଟା କେନ୍ତା ବହୁତ ଖୁସ୍ ଖୁସ୍ ଦେଖାଯାଉଛନ୍ ଆଜି। କାଁ କରମା ଭାଇ? ମାମା ତ ଆଜି ପୁରା ବହୁତ ହ୍ୟାଣ୍ଡସମ୍ ଲାଗୁଛନ୍। ଦେଖ, ମୋର୍ ମାମା କେନ୍ତା ଠିଆ। ଭିଡ଼ କେଁ ରେ ଭାଇ, ମୁଇଁ କେଭେ ନାଇଁ ଦେଖିଥାଇ ବୋ। ये रामलाल कौन? गली का कुत्ता। ଆଇଛେଁ ତ ଖଲିଆପାଲିକେ। ହେଥିର୍ ଲାଗି ଟିକେ ଖଲିଆପାଲି ଏତେ ଭିଡ଼ ଆଏସନ୍ ବୋଲି ମୁଇଁ ନାଇଁ ଜାନି। ବହୁତ ଭିଡ଼ ଭାଇ ଆଜି ଖଲିଆ। ତ ମୋର୍ ମାମା ବାଦଲ ଇଟା ପଲେଇ ଆଇଛନ୍ ମୋର୍ ପାଖ୍କେ। ମାମା, କାଣା ଖାଇ ଖୁଆ ଯିବୁ ବା? ତ ମାମା ମାନେ ପଛରେ ରହିଯାଇଛନ୍, ଦୁଇ ମାମୁଁ ଭଞ୍ଜା ଇଟା ଆଗେ ଆଗେ ପଲେଇ ଆଇଛୁ ତ। ବୁଝିବେ, ପିଲାମାନେ କେନ୍ତା ମଜା କରୁଛନ୍ ଆଜିକା। कौन हैं ये लोग? नहीं, ये मजाक हो रहा है, एक सेकंड यार। ଏ ମୋର୍ ଦାସେ ବି ନା। साले का खोपड़ी तोड़। ମୋର୍ ମାମୁଁ ଇହାଦେ କାଣା ଘିନବା ବୋଲି ଆସିଛେ, ବ୍ରେସଲେଟ୍ କି କାଣା। ଆମେ ମାମୁଁ ଭଞ୍ଜା ଗୁଟେ ବରନ। ଦେଖମା କାଣା କାଣା ଅଛେ ଦାଦା ନ ଟିକେ ଦେଖ। ମାମା, କେନ୍ଟା କାଣା? ମାମା ମାନେ ବର୍ତ୍ତମାନ ପହଞ୍ଚି ଯାଇଛନ୍ ଇହାଦେ ମୋର୍ ପାଖ୍କେ। अंकल, ये कौन है? ଫାର୍ଷ୍ଟ ଟାଇମ୍ ଏଟା। ହଁ, ଖାଇ ଯାଇଛୁ ଏଟା ବର୍ତ୍ତମାନ। ମାମା, କାଣା ଖାଇବ କେଁ? ଓ ବାଦଲ ମାମା, କାଣା ଖାଇବୁ ବା? ହାଁ? ଏ ମୋର୍ ମାମୁଁ ବି ଖତରା ଏ ମଣିଷ। ଏକା ଦେଖ ନା ଅଛେ ମାମା। ଖାଦ୍ୟ, ଖାଦ୍ୟ। ମୋର୍ ମାମା ଏତେ ବଡ଼ ଚୋରଟା ବୋଲି ମୁଇଁ ନାଇଁ ଜାନିଥାଇ ବୋ। ଡାଇରେକ୍ଟ କହି କରି ଚୋରି ଯିବ। ଆଜି ପୁରା ଡାଇରେକ୍ଟ କହି କରି ଚୁରଉଛେ, କାଁ କରବ? ଯେ ତମକୁ ତ ଦେଖଲେ ପୁରା ଛୁଆ ମାମା କାହିଁ କାହିଁ ବୁଲୁଛନ୍ ଯେ କେ ଜାନେ ପୁରା। ମାମା ସନ୍ ଉତରି ଯାଇଛନ୍ ହୋ। ହନୁମାନ ଭଳିଆ ଲାଗୁଛେ ବୋ ମାମା ପୁରା। ଲାଲ ଶାଢ଼ୀ ପିନ୍ଧି ଆଇବୁ ବେଲେ ଦିଲ ଗର୍ଜି ଯିବ। ମାମା, ଇହାଦେ ତାର୍ ଝିର୍ ଲାଗି କାଣା ଟେ ଘିନି ଦଉଛେ। କାଁ କର୍ମା? हमें तुमसे हुआ है प्यार। ତାର୍ ଲାଗି ନୂଆଟା ଘିନିଛେ, ତାର୍ ଝିକେ ଦେବା ବୋଧେ ଭଲିଆ ଲାଗୁଛେ ଗିଫ୍ଟ। ଏ ଶିବା ଭାଇ। ମନର ମଇନା। ତୋତେ ଦେଖଲା ଦିନୁ ଉଡ଼ି ଗଲା ଚେନା। ଆର୍ ତୁମ ଗାଁରେ? ପାଗଳ କଲା ରେ। ଲାଜ ଲାଗବା। ନାଇଁ, ଲାଜ ନାଇଁ। ଆର୍ ନାଇଁ ତମର ଗାଁ। ହଁ ତ ମାମା। ତ କେନ୍ତା, ଭଲ୍ ତ? ମୋର୍ ମାମାକେ ଦେଖି ପାରୁଥିବେ, ଇହାଦେ ହିରୋ ଭଲିଆ ଯାଉଛେ। ବର୍ତ୍ତମାନ ମନ୍ଦିର ଗେଟ୍‌କେ ଆମେ ପହଞ୍ଚି ଯାଇଛୁଁ। ତ ଭିତରକେ ଇଟା ଯାଉଛୁଁ ଆମେ। ଚଲୋ, ଭିତର ନଜାରା କେନ୍ତା ଯେ ଆମେ ଦେଖାମା। ଏଟା ଦେଖ, ଆମର ସାର୍। ପୁରା ବଢ଼ିଆ ହେଇଛେ ବୋ, ପୁରା ଭିତରଟା ଭଲ୍ ହେଇଛେ। ଏ ଭାଇ, ଟୁକେଲ୍ ମାନକୁ ପ୍ରେମ ହେଇଯିବା। गजब बेइज्जती है। ହାଡ଼ ବାଜି ଯିବା ମାମା। ଏ ମୋର୍ କୁଲଫି ରାନୀ। ତତେ ମିସ୍ କରୁଛେ ବାରମ୍ବାର। ହାୟ ତୋର ମୁଲକି ହସି ମାରଡାଲା, ମାରଡାଲା, ମାରଡାଲା।